ସମସ୍ତଙ୍କୁ ଜୁହାର। ମୋର୍ ଚ୍ୟାନେଲ୍ ଅନଲାଇନ୍ ସେବା ୱିଥ୍ ରଞ୍ଜୁରେ ଆପଣମାନଙ୍କୁ ଫେର୍ ଥରେ ସ୍ୱାଗତ ଜଣାଉଛେଁ। ବହୁତ ଲୋକ କମେଣ୍ଟ କରିକି ପଚରାଉଥିଲେ କି ଆର୍ ଟି ପାରିଦୋଷୀର ସେକେଣ୍ଡ ଫେଜ୍ ରେଜିଷ୍ଟ୍ରେସନ୍ କେବେ ଷ୍ଟାର୍ଟ ହେବା। ତ ଆଜିର ଭିଡ଼ିଓ ଥି ମୁଇଁ ଆପଣମାନଙ୍କୁ ସବୁ କଥା କହିମି। ଦେଖୁନ୍ ସାଙ୍ଗମାନେ, ଫାର୍ଷ୍ଟ ଫେଜ୍ର ତ କାମ ସରିଲାନ। ଏବେ ଯେନ୍ ସିଟ୍ ଗୁଡ଼ାକ ବାକି ଅଛେ, ସେଥିର୍ଲାଗି ସେକେଣ୍ଡ ଫେଜ୍ର ଆବେଦନ ଆରମ୍ଭ ହେବାର ଅଛି। ଆଶା କରୁଛେଁ କି 2026 ଏପ୍ରିଲ ମାସର ଫାର୍ଷ୍ଟ ନାଇଁ ତ ସେକେଣ୍ଡ ୱିକ୍ ତକ୍ ଆସିଯିବା। ଆପଣମାନେ ବ୍ୟସ୍ତ ନାଇଁ ହଉନ୍। କାଗଜ ପତ୍ର ମାନେ ଛୁଆର ରେଡି କରି କରି ରଖିଥଉନ୍, ଯେନ୍ତାକି ଆଧାର card, birth certificate, income certificate, residence certificate ସବୁ ରେଡି କରି କରି ରଖିଥଉନ୍। ଆଉ ଯେତେବେଲେ ସେକେଣ୍ଡ ଫେଜ୍ର ଅନଲାଇନ୍ ଲିଙ୍କ ଆସବା, ମୁଇଁ ହେତେବେଲେ ଆପଣଙ୍କୁ ଫେର୍ ଗୋଟେ ଭିଡ଼ିଓ ମାଧ୍ୟମରେ ଜଣେଇଦେମି। ଆପଣମାନେ ଦେଖିପାରୁଥିବେ, ଆର୍ ଟି ପାରିଦୋଷୀର ଅଫିସିଆଲ ୱେବସାଇଟ୍ ମୁଇଁ ଓପନ୍ କଲି। ଏବେ ତ ଫାର୍ଷ୍ଟ ଫେଜ୍ର କାମ ଚାଲିଛେ। ଫାର୍ଷ୍ଟ ଫେଜ୍ର କାମ ଚାଲିଛେ। ସେକେଣ୍ଡ ଫେଜ୍ର ଯେତେବେଲେ ଲିଙ୍କ ଆସବା, ମୁଇଁ ଆପଣଙ୍କ ଲାଗି ଗୋଟେ ଭିଡ଼ିଓଟେ ବନେଇ କରି ପୋଷ୍ଟ କରିଦେମି, ଯେନ୍ଥିରେ କି ଆପଣ ଜାଣିପାରିବେ କି ସେକେଣ୍ଡ ଫେଜ୍ର ରେଜିଷ୍ଟ୍ରେସନ୍ ଷ୍ଟାର୍ଟ ହେଇଗଲାନ। ଆପଣ ଖାଲି ଆପଣଙ୍କ ସାର୍ଟିଫିକେଟ୍ ମାନେ ରେଡି କରି ରଖିଥଉନ୍। ଆଉ ଭିଡ଼ିଓଟା ଯଦି ଭଲ ଲାଗୁଛେ ସାଙ୍ଗମାନେ, ଲାଇକ୍ କରିବେ, କମେଣ୍ଟ କରିବେ ଆଉ ସବସ୍କ୍ରାଇବ୍ କରବାର ନାଇଁ ଭୁଲବେ।